ତ ଚାଷୀ ଭାଇମାନେ, ଏଜ୍ ଆମେ ଜାନମା ପିଜୁଲି ଫଲକେ ବେଗିଂ କଲେ କାଣା ଫାଇଦା ମିଲବା ଆଉ କେତେ କମ୍ ଖର୍ଚ୍ଚାରେ ଆମେ ଯେନ୍ଟାକି ପିଜୁଲି ଫଲକେ ବେଗିଂ କରିପାରମା। ନମସ୍କାର, ମୁଇଁ ଅଜିତ ସ୍ୱାଗତ କରୁଛେଁ ଆପଣମାନଙ୍କର ଭରସାଯୋଗ୍ୟ ଫାର୍ମିଂ ଚ୍ୟାନେଲ୍ ବିଶ୍ୱାଲ ଫାର୍ମକେ। ତ ଭିଡିଓକେ ଷ୍ଟାର୍ଟ ନୁ ଲାଷ୍ଟ ପର୍ଯ୍ୟନ୍ତ ଦେଖୁନ୍, ବହୁତ କିଛି ଜାନବାର୍କେ ମିଲବା। ତ ଚାଲୁନ୍, ଲେଟ୍ ନି କରିକି ଷ୍ଟାର୍ଟ କର୍ମା ଆଜିର ଭିଡିଓ। ଆକ୍ଚୁଆଲି ଆମେ ଯଦି ଥାଇ ପିଜୁଲି ଚାଷ କରୁଛୁଁ ବେଲେ ଆମକୁ ବେଗିଂଟା ନିହାତି ଜରୁରୀ। କିନ୍ତୁ କିଛି ଭିଡିଓରେ ମୁଇଁ ଦେଖିଛେଁ, କିଛି ଚାଷୀ ଭାଇ ବିନା ବେଗିଂ କରିକରି ଆମେ 60 ଟଙ୍କା, 70 ଟଙ୍କା ବିକୁଛୁଁ କହୁଛନ୍। ସେଟା ହେଇଥିବା, କିନ୍ତୁ ଆମେ ସେତାର ଉପରେ ନି ଯାଉଁ। ଆମେ ଚେଷ୍ଟା କର୍ମା ବେଗିଂ କଲେ ଯେନ୍ ଆମକୁ ଭଲ୍ କ୍ୱାଲିଟି ରେଟ୍ ମିଲବା। ଆଉ ଯଦି ବେଗିଂ ନି କର୍ମା, ଆମେ ଭାବୁଁ ଯଦି 70-80 ଟଙ୍କା ବିକମା ବେଲେ ସେଟା ମୋର୍ ହିସାବେ ପୁରାପୁରି ଭୁଲ୍ ଏ। ସେତାର ଉପରେ ଆମେ ନି ଯାଉଁ। ବେଗିଂଟା ନିହାତି ଜରୁରୀ। ଆଉ ଯଦି ବେଗିଂ ନି କର୍ମା ବେଲେ ଆମେ ପ୍ରାଇସ୍ ଯେନ୍ଟାକି ହାଇ ଏକ୍ସପେକ୍ଟ କରବାଟା ବହୁତ ଭୁଲ୍ ଏ। ତ ଚାଲୁନ୍, ଏଜ୍ ଆମେ ଦେଖମା କେନ୍ତା ଆମେ ବେଗିଂ କର୍ମା ଆଉ କେନ୍ ବେଗିଂରେ ଆମକୁ ଖର୍ଚ୍ଚା କମ୍ ଲାଗୁଛେ, ଲେବର ଖର୍ଚ୍ଚା କମ୍ ଲାଗୁଛେ, ଭିଡିଓରେ ଆପଣମାନେ ପୁରା ଜାନିପାରବେ। ତ ଦେଖୁନ୍, ମୋର୍ ଦୁହି ହାତେ ଯୁଡ଼େ ମେଟେରିଆଲ୍ସ ଆପଣଙ୍କୁ ଦିଶୁଥିବା। ଗୁଟେ ଥିରେ ଅଛେ ଆମର୍ ଫୋମ୍ ନେଟ୍, ଏଣ୍ଟିଫଗ ପଲିଥିନ୍ ଆଉ ନ୍ୟୁଜ୍ ପେପର, ଆଉ ଗୁଟେ ଥିରେ ଅଛେ ଫୋମ୍ ନେଟ୍ ଆଉ ଗୁଟେ ୱାଟର ରେଜିଷ୍ଟାନ୍ସ ପେପର ଅଛେ। ତ ଏଇ ଦୁହି ଭିତରେ ଡିଫରେନ୍ସ ଜାନମା ଚାଲୁନ୍। ପହେଲା ଆମେ ଦେଖିଦେମା ଯେନ୍ ଆଗ ବେଗିଂ କରୁଥିଲା, ଯେନ୍ଟାକି ଆମ ନ୍ୟୁଜ୍ ପେପର ଦେବାର୍କେ ପଡୁଥିଲା, ଆଉ ଏଣ୍ଟିଫଗ ପଲିଥିନ୍ ଆଉ ଫୋମ୍ ନେଟ୍। ଇତାର କାଣା ଖର୍ଚ୍ଚା ଆସବା, ଇଟା କେନ୍ତା କରି ବନାମା, ଚାଲୁନ୍ ପହେଲା ଇ ବାବଦରେ ଜାନମା। ତ ଆମକୁ ଫାର୍ଷ୍ଟ ଲାଗବା ଫୋମ୍ ନେଟ୍, ତାପରେ ଆମର ଏଣ୍ଟିଫଗ ପଲିଥିନ୍, ଯେନ୍ଟାକି ସ୍ପେସିଆଲ ଫ୍ରୁଟ୍ସ କଭର କରବାର୍ ଲାଗି ଆଏସି। ଯେନ୍ ଏଣ୍ଟିଫଗ ପଲିଥିନ୍ଟା ଦେଖୁନ୍, କେଜେ ସାଇଜ୍ର ଫଲ୍କେ ବି ଇଏ ଇଥିରେ ବଢ଼ି ପାରବା। ଆଉ ତିନିଟା ହୋଲ୍ ଅଲରେଡ଼ି ତଲ୍ ସାଇଡ଼୍ରେ ଦିଆହେଇଛେ। ଦେଖୁନ୍, ଇଟା ଗୁଟେ, ଇଆଡ଼େ ଗୁଟେ, ଇ ସାଇଡ଼୍ରେ ଗୁଟେ, ତିନିଟା ହୋଲ୍ ଦିଆହେଇଛେ। କେନ୍ଥିର୍ ଲାଗି ବେଲେ ଯଦି ଆମର ପାଣି ଆସଲା କିମ୍ବା ଇ ଭିତରେ ଯେନ୍ ଉମସ୍ ବନବା, ସେ ପାଣିଟା ଇଦି ପଲାବା, ପବନ ଜାନା ଆନା କରବା, ଯେନ୍ଥିର୍ ଲାଗି ଫଲ୍ଟା ଭଲ୍ ରହେବା। ଆଉ ଏଣ୍ଟିଫଗ ପଲିଥିନ୍ର ଉପରେ ପେପର ଦେବାର କାହିଁ ଜରୁରୀ ଏ? ଯଦି ଆମେ କେବଲ ପଲିଥିନ୍ ଦେମା ତ ସନଲାଇଟ୍ ଯେନ୍ ପଡ଼ବା, ସେଥିରେ ଫ୍ରୁଟ୍ସ ଉପରେ ପ୍ରଭାବ ପଡ଼ସି, ଫ୍ରୁଟ୍ସର କ୍ୱାଲିଟି ମାନେ ଭଲ୍ ନି ରହେ। ତ ପେପର ଦେବାର ମାନେ ହଉଛେ ସନଲାଇଟ୍କେ ପ୍ରୋଟେକ୍ଟ କରବା। ତ ପେପର ହେଥିର୍ ଲାଗି ଜରୁରୀ ଆମେ ଦିଆ ଲାଗ୍ସି, ଯଦି ଆମେ ଏଣ୍ଟିଫଗ ପଲିଥିନ୍ ଦଉଛୁ। ଆଉ ଦେନ୍ ଆମକୁ ନ୍ୟୁଜ୍ ପେପର। ନ୍ୟୁଜ୍ ପେପର କେନ୍ତା ଟିକେ ମୁଡ଼ବେ, ମୁଇଁ ଦେଖେଇ ଦଉଛେ ଆପଣଙ୍କୁ ଜଲ୍ଦି। ଦେଖୁନ୍, ଇଟା ବଡ଼ ନ୍ୟୁଜ୍ ପେପର ନେବେ, ଆଉ ସେଥିର୍ ବଡ଼ ପେଜ୍ଟାକେ ବାହାର କରିଦେବେ ଏନ୍ତା। ହେଲା, ବଡ଼ ପେଜ୍ଟାକେ ବାହାର କଲା ପରେ ମଝିରେ କାଣା କର୍ମା, ଆମେ ତାହାକେ ଦୁଇ ଫାଲ୍ କରିଦେମା। ଦୁଇ ଫାଲ୍ କଲା ପରେ ପୁଣି ଇଟାକେ ମୁଡ଼ି ଦେମା। ହେଲା, ମୁଡ଼ଲା ପରେ ଅଘା ମୁଡ଼ି ଦେମା। ଦୁଇଥର ଆମକୁ ମୁଡ଼ବାର୍ ଲାଗ୍ବା। ଦୁଇଥର ମୁଡ଼ଲା ପରେ ଆମେ ଇନ ପିନ୍ ମାରିଦେମା, ଦୁଇ ତିନିଟା ପିନ୍ ମାରିଦେମା ସାଇଡ଼୍କେ। ତ ଇଟା ଆମର୍ ଗୁଟେ ପ୍ରକାର ବ୍ୟାଗ୍ ତିଆର୍ ହେଇଗଲା। କିନ୍ତୁ ଇଟା ଟିକେ ଆମର୍ ଲେବର ଖର୍ଚ୍ଚା ଅଧିକା ନଉଥିଲା, ଯେନ୍ ପେପର ଚିରବେ, ଫେର୍ ବନାବେ, ହେଲା। ତ କେନ୍ତାକେ ଲଗାମା ଟିକେ ମୁଇଁ ଦେଖେଇ ଦଉଛେଁ, ତାପରେ ଇତାର କେତେ କଷ୍ଟ ଆସୁଛେ ମୁଇଁ ଆପଣଙ୍କୁ ବତେଇଦେମି। ଦେଖୁନ୍, ଯେନ୍ତାକି ଧରୁନ୍ ଯୁଡ଼େ ଫ୍ରୁଟ୍ସ ଅଛେ, ଇ ଯୁଡ଼େ ଫ୍ରୁଟ୍ସ, ତ କାଣା ହେବା, ଇଥିରୁ ଆମେ ଗୁଟେକେ ଛିଡ଼ାମା ଆଉ ଗୁଟେକେ ହିଁ ରଖମା। କାଏଁକି ଯଦି ବେଶୀ ଫଲ୍ ହେଇଗଲା, ହୁଏତ ଇ ଡାଲି ଭାଙ୍ଗି ଯାଇପାରେ। ଆଉ ଦୁହି ଫଲ୍କେ ଯଦି ରଖମା ବେଲେ ହୁଏତ ୱେଟ୍ରେ ବି ଫରକ୍ ଆସ୍ବା। କାଏଁକି ଗୁଟେ ଫଲ୍କେ ଛାଡ଼ମା ବେଲେ ଅଧା କିଲୋ ଆସ୍ବା, ଯୁଡ଼େ ଫଲ୍କେ ଯଦି ଆମେ ଛାଡ଼ମା ବେଲେ ପାଏ ପାଏ ଆସ୍ବା। ତ ବେଗିଂ ଖର୍ଚ୍ଚା ବଢ଼ବା, ସେଥିର୍ଲାଗି ଗୁଟେ ଫଲ୍କେ ଛିଡ଼ାମା, ଗୁଟେ ହିଁ ରଖମା। ତିନିଟା ବି ଆସିଯାସି, ଚାରିଟା ବି ଆସିଯାସି। ତ ସବୁବେଲେ ଦେଖବେ କି ଗୁଟେ ଫଲ୍ ଗୁଟେ ଡାଲରେ ରହେବା। ଆଉ ତଲ୍ ଦେଖୁନ୍, ଆଉ ତଲ୍ ସାଇଡ଼୍ର ଫଲ୍କେ ରଖବେ, ଉପର ସାଇଡ଼୍ର ଫଲ୍କେ ଛିଡ଼ାବେ। କାଏଁଯେ ଯଦି ଉପର ସାଇଡ଼୍ରୁ ଧରୁନ୍ ଆମେ ଫଲ୍କେ ରଖମା ବେଲେ ପଛେ ବଡ଼ ହେଇଗଲେ ଏନ୍ତା କରିକିରି ଇଏ ଭାଙ୍ଗି ବି ଯିବା। ଆଉ ଇଏ ଅଲରେଡ଼ି ତଲ୍ ହେଇକିରି ଅଛେ, ତ ଇଏ ନି ଛିଡ଼େ। ହେଥିର୍ଲାଗି ଉପର ଫଲ୍କେ ଦେଖୁନ୍ ଆମେ ଛିଡ଼େଇ ଦେମା, ହେଲା। ଆଉ ଫାର୍ଷ୍ଟ ତ ଲଗେଇଦେମା ଆମେ, ଫୋମ୍ ନେଟ୍ଟା ଲଗାମା। ଆଉ ସବୁବେଲେ ଲେମ୍ବୁ ସାଇଜ୍ ଥିଲା ବେଲକେ ଆମେ ବେଗିଂ କର୍ମା। ଇ ସାଇଜ୍ର ଥିବା, ଡାର୍କ ଗ୍ରୀନ୍ କଲର୍ ଥିବା, ଲେମ୍ବୁ ସାଇଜ୍ ହେଇଥିବା, ତାପରେ ଆମର୍ ଫୋମ୍ ଆଉ ଇଟା ବେଗିଂଟା ଆମେ କର୍ମା। ବେଶୀ ଛୋଟ୍ ଥିଲେ ନାଇଁ କରବେ, ଏଡ଼େ ସାଇଜ୍ରେ ନାଇଁ କରବେ, କିମ୍ବା ବହୁତ ବଡ଼ ହେଇଯାଇଥିବା ବେଲେ ବି ନି କରବେ। ଲେମ୍ବୁ ସାଇଜ୍ଟା ଭଲ୍ ସାଇଜ୍ ଏ, ସେନୁ 10 ଦିନ 15 ଦିନ ଆଗ ପଛ୍ ହେଲେ ବି ଚଲସି। ତ ଇଟା ରହେଲା ଆମର୍ ପହେଲା ଫୋମ୍ ଦେଇଦେଲା, ଯେନ୍ଟାକି ଫୋମ୍ ନେଟ୍ ଦେବାର୍ ମାନେ ହଉଛେ ଫଲ୍କେ ଇଏ ଧରୁନ୍ ମାର୍କେଟିଂ କଲା ବେଲେ ଆମେ ଯେନ୍କେ ପଠାମା ବି ଫଲ୍ ଆଉ ଦାଗ୍ ନି ଆସେନ, ଖରାପ୍ ନି ହୁଏନ କେନ୍ସି ପ୍ରକାର। ତାପରେ ଆମେ ଦେମା ଆମର୍ ପଲିଥିନ୍, ହେଲା। ତ ଏବେ କାଣା କର୍ମା, ନ୍ୟୁଜ୍ ପେପର୍କେ ଦେଖୁନ୍, ଟିକେ ବି ଆଗ୍କେ ଚିର୍ମା, ଏଟାକେ ଆମେ ଏଥିରେ ଲଗେଇଦେମା। ଦେଖୁନ୍, ଏଇ ଜାଗାରେ ଆମେ ପିନ୍ଟା ମାରିଦେମା। ହେଲା, ଇଟା ହେଇଗଲା ଆମର୍ ଗୁଟେ ମାନେ ଯୋଉ ନ୍ୟୁଜ୍ ପେପର୍, ଏଣ୍ଟି ଫଗ୍ ପଲିଥିନ୍ ଆଉ ଫୋମ୍ ନେଟ୍ ବାଲା ବେଗିଂ। ତ ଆକ୍ଚୁଆଲି ଇହାଦେ ଆମେ କଥା ହେମା ଇଥିର୍ ବାବଦରେ ଖର୍ଚ୍ଚା କେତେ ହେବା। ଆମର୍ ଯେନ୍ତା ଦେଖୁନ୍, ଇଟା ଫୋମ୍ ନେଟ୍ଟା ଆମର୍ 80 ପଇସାନୁ କରି ଟଙ୍କେ, ଟଙ୍କେ 20 ପଇସା ତକ୍ ପଡ଼ବା, ସାଇଜ୍ ଜାନିକରି ଆଉ ଇଥିର୍ କ୍ୱାଲିଟି ଜାନିକରି ପଡ଼ବା ଗୁଟେ ପିସ୍କେ ରେଟ୍। ଆଉ ଆମର୍ ପଲିଥିନ୍ ଯେନ୍ଟା କି ତାର୍ କେଜି ହିସାବରେ 200ରୁ 250 ଟଙ୍କା ଆଏସି, ଯେନ୍ଟା କି ଆମକୁ ପାଖାପାଖି 40 ପଇସା, 35 ପଇସା ଏନ୍ତା ଗୁଟେ ପିସ୍କେ ପଡ଼ିଯିବା। ଦେନ୍ ଆମର୍ ଆସ୍ଲା ନ୍ୟୁଜ୍ ପେପର୍। ନ୍ୟୁଜ୍ ପେପର୍ ଯେନ୍ଟା କି ଖର୍ଚ୍ଚା ତ ବହୁତ କମ୍ ଏଇ ତାର୍, କିନ୍ତୁ ଇଟା ବନାବାର୍ ଟିକେ ଟାଇମ୍ ଲାଗ୍ସି। ଯେନ୍ତା ଲେବର୍ ଧରୁନ୍ ପେପର୍କେ ଚିରବେ, ଫେର୍ ମୁଡ଼ବେ, ଫେର୍ ଷ୍ଟେବଲର୍ ଦେବେ, ଫେର୍ ଲଗାଲା ବେଲକେ ବି ଟିକେ ତକଲିଫ୍ ହେସି। ତ ଇଟା ଟିକେ ମାନେ କାମ୍ ଅଧିକା ନେସି। ଆଉ ଇ ପେପର୍ଟା ଯଦି ବର୍ଷା ହେଇଗଲା ଧରୁନ୍, ଇଟା ଜଲ୍ଦି ଓଦା ହେଇକିରି, ଦରକାର ପଡ଼ଲେ କିଛି ପରସେଣ୍ଟ ପଡ଼ି ଯାଏସି ବି। ଆମେ 100ଟା ଲଗାମା ବେଲେ 10, 20, 15% ତକ୍ ଇଟା ପଡ଼ି ବି ଯିବାର ଚାନ୍ସେସ୍ ରହେସି। ଇଟା ମିନିମମ୍ ଧରୁନ୍ 2ରୁ 2.5 ଟଙ୍କା ଗୁଟେ ଖର୍ଚ୍ଚା ଏ। ଆଉ ଲେବର୍ ଯଦି ଯୁଡ଼ି ଦେଲା ଆଉ 30-40 ପଇସା ବେଲେ 2 ଟଙ୍କା ଯେନ୍ ଖର୍ଚ୍ଚା କରିଥିଲା ଆଉ 50 ପଇସା, ଧରୁନ୍ 2.5 ଟଙ୍କା ଗୁଟେ ଖର୍ଚ୍ଚା ଲାଗ୍ବା ଇ ଫଲ୍କେ। କିନ୍ତୁ ସେତେ କଲା ପରେ ଆମର୍ କାଣା ହେବା, ମାର୍କେଟ ଭ୍ୟାଲୁ ବଢ଼ିଯିବା ଆଉ ଫ୍ରୁଟ୍ସ ଆଉ ଖରାପ ହେବାର ଚାନ୍ସେସ୍ ନି ରହେ। ତ ସେଟା ଗୁଟେ ବହୁତ ଇମ୍ପୋର୍ଟାଣ୍ଟ ଜିନିଷ୍ ଏ। ତ ଚାଲୁନ୍ ଇହାଦେ ଦେଖମା ଆମର ଯେନ୍ ୱାଟର ରେଜିଷ୍ଟାନ୍ସ ପେପର୍ ଅଛେ, ସେଟା କେତେ କଷ୍ଟ ଆସୁଛେ, ତାର୍ କାଣା ବେନିଫିଟ୍ ଅଛେ। ତ ଆକ୍ଚୁଆଲି ମୁଇଁ ଟିକେ କହିଦେସି, ବେଗିଂ ଆମେ କାଏଁଜେ କର୍ମା। ବେଗିଂ କଲେ କାଣା ହେସି, ଆମେ ଦେଖୁନ୍, ମାନେ କିଛି ପ୍ରକାର ଫ୍ରୁଟ୍ ଫ୍ଲାଏ ଆଟାକ୍ ନି ହନ୍, ଯେନ୍ଥିର୍ ଲାଗି ଆମକୁ ମେଡ଼ିସିନ୍ ଦେବାର୍କେ ନି ପଡ଼େ। ତାପରେ ସାଇଜ୍ରେ ବଡ଼୍ ଆସ୍ବା, ତାପରେ ଯେନ୍ତା ଆମର୍ ଜୀବଜନ୍ତୁ ଚଢ଼େଇ ନି ଖାନ୍ ତାହାକେ, ଆଉ କ୍ୱାଲିଟି ଆମର୍ ବହୁତ ବଢ଼ିଆ ରହେବା, ଯେନ୍ଟା କି ମାର୍କେଟ ଭ୍ୟାଲୁ ତାର୍ ବଢ଼ିଯିବା। ପ୍ଲସ୍ ଆମେ ଯେନ୍ ଫ୍ରୁଟ୍ସକେ ଲଗାମା, ସେ ଫ୍ରୁଟ୍ସ ମାନେ 99% ଆଉ ଖରାପ ହେବାର ଚାନ୍ସେସ୍ ନି ରହେ, ଯଦି ଫଙ୍ଗସ୍ଟା ନି ଲାଗଲା। ଆମେ ଯଦି ଆଡ଼ଭାନ୍ସ ତାହାକେ ଯଦି ସବୁ ଫଙ୍ଗସ୍ର ଟ୍ରିଟମେଣ୍ଟ କରିଛେଁ ବେଲେ ନି ଲାଗେ। ସେ ତାର୍ ଉପରେ ବି ଭିଡ଼ିଓ ବନାମି। କାଏଁଜେ କିଛି ଚାଷୀ ଭାଇମାନଙ୍କର ଡାଉଟ୍ ଅଛି କି ମାନେ ଫଲ୍ରେ ଦାଗ୍ କାଏଁ ହେଲେ ଆଏସି। ସେଟା ତାର୍ କ୍ୟାଲସିୟମ୍, ବୋରନ୍ ଡେଫିସିଏନ୍ସି ରହେସି, ବହୁତ ଜିନିଷ୍ ରହେସି। ସେ ତାର୍ ଉପରେ ନେକ୍ସଟ ଫେର୍ ଭିଡ଼ିଓ ବନାମା। ଏବେ ଯେନ୍ତା ଜାନମା ଆମେ ବେଗିଂର କାଣା କାଣା ଫାଇଦା ତ ଜାନଲା, ଯେନ୍ତା ଆମର୍ କେନ୍ସି ପ୍ରକାର ପ୍ରୋବ୍ଲେମ୍ ନି ଆସେ ଯଦି ଆମେ ବେଗିଂ କଲା। ଆଉ ଇହାଦେ ଆମେ ସେକେଣ୍ଡରେ କଥା ହେମା, ଯେନ୍ ଆମର୍ ୱାଟର ରେଜିଷ୍ଟାନ୍ସ ପେପର୍ ଆଉ ଫୋମ୍ ନେଟ୍, ଇ ଦୁଇଟା ଜିନିଷ୍ ଲାଗ୍ବା। ଏଥିରେ ଆମକୁ ପଲିଥିନ୍ ଆଉ ନ୍ୟୁଜ୍ ପେପର୍ ଦେବାର୍ ନି ଲାଗେ। ଆଉ ଆପଣ ଭାବୁଥିବେ ଇ ଜିନିଷଟା କେନୁ ମିଲବା? ଇତାର୍ ନାଁ ହଉଛେ actually fruit guard begging cover, ଯେନ୍ଟା କି ସ୍ପେଶିଆଲ୍ ଦେଖିପାରୁଥିବେ, ଇଟା ପିଜୁଲିର ଫଟୋ ବି ଦେଇଛେ, ପିଜୁଲି ଲାଗି ହିଁ ତିଆର୍ ହେଇଛେ। ଆଉ କେତେଟା ଅନାର ଲାଗି ବି ଆଏସି, କିନ୍ତୁ ଇଟା ପିଜୁଲି ଲାଗି। ଆଉ ଆପଣ ଚାହିଁଲେ ଇଟା ମଗେଇ ପାରବେ ଘରେ ଥାଇକରି, ଯେନ୍ଟା କି କେୟାର ଇନୋଭେସନ୍, ନାସିକ୍, ମହାରାଷ୍ଟ୍ରରେ ତାକର କମ୍ପାନୀ ଅଛେ, ତଲେ ନମ୍ବର ଦିଆ ହେଇଛେ, ଆପଣ ଯୋଗାଯୋଗ କରବେ। ଭଲ୍ ମୂଲ୍ୟରେ ଉଚିତ ଜିନିଷ୍ ଆପଣ ଘରେ ଥାଇକରି ପାଇପାରବେ, ଯେନ୍ଟା କି ମୁଇଁ ମଗେଇଛେଁ, ବର୍ତ୍ତମାନ ମୋର୍ ଫିଲ୍ଡରେ ବେଗିଂ ଚାଲୁଛେ। ତ ଏଥିରେ କେତେଟା ପ୍ଲସ୍ ପଏଣ୍ଟ ମୁଇଁ ଦେଖେଇଦେମି ଆପଣଙ୍କୁ, ଏଥିରେ ବେନିଫିଟ୍ କାଣା। ଦେଖୁନ୍, ଇଟା ଯେନ୍ତା ଆମକୁ ଗୁଟେ ତାର୍ ଦେଇଛେ ସାଇଡ଼୍କେ, ଦେଖୁନ୍, ଇଟା କେତେ ମୁଡ଼ି ହଉଛେ, ଦେଖୁନ୍, ହେଲା। ଇଟା ଲଗାଲା ବେଲକେ ଆମକୁ ଷ୍ଟେବଲର୍ ୟୁଜ୍ କରବାର୍ ନି ଲାଗେ, ଇଜି ହେଇଯାଏସି ପ୍ରୋସେସଟା। ଆଉ ଇଟା ଦେଖୁନ୍, ୱାଟର ରେଜିଷ୍ଟାନ୍ସ ଯେହେତୁ ଏ, ମୁଇଁ ପାଣି ଟିକେ ଆପଣ ମାନେ ଇଟାର ଉପରେ ଦେଇକି ଦେଖମା, ଆସୁନ୍ ଟିକେ ଦେଖ, ଦେଖୁନ୍, ପାଣିଟା ତଲକେ ପଲେଇ ଯାଉଛେ। ଆଉ ଇଟା ଓଦା ବି ନି ହେବାର୍। ଆମର ନ୍ୟୁଜ୍ ପେପର୍ ସେ ଜାଗାରେ ଟିକେ ଓଦା ହେଇଯାଏସି, ଫାଟି ବି ଯିବାର ଚାନ୍ସ ରହେସି। ତ ଇଟା ରହେଲା ତାର ପ୍ଲସ୍ ପଏଣ୍ଟ। ଆଉ ହ୍ୱାଇଟ୍ କଲର୍ ହେଇଥିବାର୍ ଲାଗି ସନଲାଇଟ୍କେ ବି ଇଏ ପ୍ରୋଟେକ୍ଟ କରସି, ମାନେ ଫ୍ରୁଟ୍ସର କ୍ୱାଲିଟି ଭଲ୍ ରହେସି। ଦେଖୁନ୍, ଇଟା ଗୁଟେ ହୋଲ୍ ଦେଇଛେ, ଇନେ ଗୁଟେ ହୋଲ୍ ଦେଇଛେ, ଇଆଡ଼େ ଗୁଟେ, ତିନିଟା ହୋଲ୍ ଇତାର ବି ରହେବା, ପବନ ଜାନା ଆନା କରବାର୍ ଲାଗି। ତ ଚାଲୁନ୍, ଇଟାକେ ଆମେ ଲଗେଇକରି ଦେଖମା। ଇଟା ପହେଲା ଲାଗିଯିବା ଯେନ୍ତା ଫୋମ୍ ନେଟ୍ ଆମର ଲାଗ୍ସି। ଦେଖୁନ୍, ଲେମ୍ବୁ ସାଇଜ୍ର ଫଲ୍କେ ହିଁ ଆମେ ସବୁବେଲେ ଦେମା। ଗୁଟେ ପିନ୍ ମାରିଦେମା କେବଲ୍ ଫୋମ୍କେ, ଫୋମ୍ ରହିଗଲା। ତାପରେ ଆମର ଆସିଗଲା ୱାଟର ରେଜିଷ୍ଟାନ୍ସ ପେପର୍। ଦେଖୁନ୍, ଇଟା ଲଗାଲେ କେତେ ଇଜି ହେସି ଦେଖୁନ୍, ହେଲା। ଇଟା ଏବେ ସରଲା କାମ, ହେଲା। ତ ଏଥିରେ ବହୁତ ଇଜି ହେଇଯାଏସି। ଆଉ ସବୁଥିରୁ ଇଟାର ଆଉ ଗୁଟେ ପ୍ଲସ୍ ପଏଣ୍ଟ କାଣା, ଯଦି ଆମେ ଚାହେମା ଇଟାକେ ରିୟୁଜ୍ କରିପାରମା। ରିୟୁଜ୍ ମାନେ ଫେର୍ ଘାଏ ୟୁଜ୍ କରିପାରମା। ଦେଖୁନ୍, ଆସୁନ୍, ଆସୁନ୍ ଟିକେ ଦେଖୁନ୍। ଇଟା ଗୁଟେ ସିଜନ୍ରେ ବି ସହଜରେ ଖରାପ ନି ହୁଏ, ମ୍ୟାକ୍ସିମମ୍ 80%, 70% ଚଲିଯିବା। ଦେଖୁନ୍, ଏନ୍ତା କରି କାଢ଼ିଦେମା, ଆଉ ଯଦି ଆମେ ସେଫଲି ରଖିଦେମା ବେଲେ ଇଟା ବି ଆଉ ଥରେ ୟୁଜ୍ ହେଇପାରବା। ତ ଇଟା ବି ଗୁଟେ ତାର୍ ବେନିଫିଟ୍ ଏ। ସେ ଆଗରୁ ଯେନ୍ ଲାଗୁଥିଲା, ଆଗରୁ ଗୁଟେ ଆମର ଲାଗୁଥିଲା, ସେ ତାର ଇଟା ବଡ଼୍ ସାଇଜ୍ ରହୁଛେ। ଦେଖୁନ୍, ଇଟା ବହୁତ ବଡ଼୍ ସାଇଜ୍ ରହୁଛେ। ଆଗରୁ ଗୁଟେ ଲାଗୁଥିଲା ଯେନ୍ଟା କି ପେପର୍ ଟାଇପ୍ର ଟିକେ ଥିଲା, ଇଟା ଆଉ ଟିକେ ସଫ୍ଟ ରହୁଛେ ଏ ଫ୍ରୁଟ୍ ଗାର୍ଡ଼ର। ତ ଇଟା ଆଉ ଟିକେ ବେଟର୍ ଅଛି। ତ ଇଟା ଚାହିଁଲେ ଆପଣ ଡାଇରେକ୍ଟ ମଗେଇ ପାରବେ, ନମ୍ବର ଆମର ଦିଆ ହେଇଛେ, ସବୁବେଲେ ଆପଣ ଯୋଗାଯୋଗ କରିପାରବେ। ତ ଏହା ଜାନମା ଇତାର ଖର୍ଚ୍ଚା କେତେ ଆସୁଛେ। ଯେନ୍ତା ଆମର ଫୋମ୍ ନେଟ୍ 80 ପଇସା ନୁ କରି ଟଙ୍କେ, ଟଙ୍କେ 20 ପଇସା ପଡ଼ବା ପର୍ ପିସ୍କେ, ଆଉ ଇଟା ଟଙ୍କେ 20, 30, 40 ପଇସା ତକ୍ ପଡ଼ବା ଇ ଆମର ଯେନ୍ ୱାଟର ରେଜିଷ୍ଟାନ୍ସ ପେପରଟା। ଗୁଟେ ଫଲ୍କେ ଯଦି ଆମେ 2.5 ଟଙ୍କା ଖର୍ଚ୍ଚା ବି କରୁଛେଁ, ବେଲେ ବି ଆମକୁ ଯଦି ମାର୍କେଟ ପ୍ରାଇସ୍ 60 ଟଙ୍କା, 70 ଟଙ୍କା ମିଲୁଛେ, ତାହେଲେ କିଛି ଅସୁବିଧା ନାଇଁନ। କାଏଁଜେ ମିନିମମ୍ ଧରୁନ୍ ଆମେ 400 ଗ୍ରାମ ବି ଗୁଟେ ଫଲ୍କେ ଧରଲା, 350, 400 ଗ୍ରାମ ବି ଧରଲା, ତ ଆମର 24-25 ଟଙ୍କା ଆମର ଫଲ୍ ଗୁଟେର ପ୍ରାଇସ୍ ମିଲୁଛେ। ସେଥିରୁ 2.5 ଟଙ୍କା ଯଦି ଆମେ ଫଲ୍ର ସେଫ୍ଟି ଲାଗି ଦଉଛେଁ, ଭଲ୍ ରହେବା, ମାର୍କେଟ ଆମର ବହୁତ ବଢ଼ିଆ ରହେବା। ପ୍ଲସ୍ ଯେତେ ଦିନ ବି ଫଲ୍ ଅଧିକା ଧରୁନ୍ ରହିଗଲା ବେଲେ ବି ଗଛେ କିଛି ନି ହୁଏ। ଧରୁନ୍ 8 ଦିନ ଆମେ ଲେଟ୍ରେ ତୁଲଲା କି 8 ଦିନ ଆଗରୁ ବି ତୁଲଲା ବେଲେ ଫ୍ରୁଟ୍ସର କ୍ୱାଲିଟି ଭଲ୍ ରହେବା, ମାର୍କେଟ ପ୍ରାଇସ୍ ମିଲବା। ତ ହେଥିର୍ଲାଗି ଆମକୁ ବେଗିଂଟା ସବୁବେଲେ ଜରୁରୀ ଏ। ଆଉ ଗୁଟେ ସାଧାରଣ ଜିନିଷ୍ ମୁଇଁ ଟିକେ ଇନଫରମେସନ୍ ଦେଇଦେସି, ଯେନ୍ ଷ୍ଟେପଲର୍ ଆମେ ୟୁଜ୍ କର୍ମା, ଦେଖୁନ୍ ତାର୍ ସାମ୍ନା ପଟ୍ଟା, ତାର୍ ମୁହୁଁଟା ତାମାନେ ଟିକେ ବେଶୀ ବଡ଼୍ ହଉଥିବାର କଥା, ଯେନ୍ଟା କି ଇ ମଡେଲରେ ହଉଛେ। ଦେଖୁନ୍, ଫୋମ୍କେ ଲଗାଲା ବେଲେ ଅସୁବିଧା ନି ହୁଏ। ତାର୍ ମଡେଲ୍ ନମ୍ବର ମୁଇଁ ଟିକେ ଦେଖେଇ ଦଉଛେଁ, ଇ ମଡେଲ୍ ନମ୍ବରରେ ହିଁ ଘିନବେ, ଯେନ୍ଟା ଟିକେ ତାର୍ ମୁହୁଁଟା ତାମାନେ ଟିକେ ବେଶୀ ବଡ଼୍ ରହୁଥିବା, ଯେନ୍ଟା ସୁବିଧା ହେସି ଷ୍ଟେପଲିଂ କରବାର୍ ଲାଗି। ତ ଏଜ୍ ତ ଦେଖଲା ଇଟା ଆମେ ବେଗିଂର କେନ୍ତା କରି ବେଗିଂ କର୍ମା, ଆମର ଯେନ୍ ଆଣ୍ଟିଫଗ ପଲିଥିନ୍ ନ୍ୟୁଜ୍ ପେପର୍ ବାଲା ଆଉ ଗୁଟେ ଯେନ୍ ଆମର ୱାଟର ରେଜିଷ୍ଟାନ୍ସ ପେପରଟା। ଖର୍ଚ୍ଚା ବି ଜାନଲ ଦୁଇଟା ପାଖାପାଖି ସମାନ ଖର୍ଚ୍ଚା ଏ, କିନ୍ତୁ ୱାଟର ରେଜିଷ୍ଟାନ୍ସ ପେପର ଆମେ ଆଉ ଥରେ ଚାହିଁଲେ ୟୁଜ୍ କରିପାର୍ମା। ତ ସେଟା ଗୁଟେ ଆମର ବେନିଫିଟ୍, ପ୍ଲସ୍ ଖେତ୍ରେ ଆମର ସେଟା କମ୍ପୋଷ୍ଟ ବି ହେଇଯିବା। ଆଉ ଇଥିରେ ପଲିଥିନ୍ ରହେବା ଅବଶ୍ୟ, ପଲିଥିନ୍ଟା ଆମର ତୁଲିକିରି ପଲେଇଯିବା, ପେପରଟା ହିଁ ପଡ଼ବା, ତ କେନ୍ସି ଜିନିଷ୍ ନୁକସାନ୍ ନାଇଁ ସେ। କିନ୍ତୁ ଇନୁ ଦେଖମା ବେଲେ ଆମର କାମଟା ଫାଷ୍ଟ ହେଇଯିବା ଆମର ୱାଟର ରେଜିଷ୍ଟାନ୍ସ ବେଗ୍ରେ, ଯେନ୍ଟାକି ଆମର ନ୍ୟୁଜ୍ ପେପରରେ ଟିକେ କାମଟା ବଢ଼ି ଯାଏସି। ତ ଆଉ ଦେଖମା କ୍ୱାଲିଟି ଯଦି ବେଲେ ମୋର୍ ହିସାବେ କ୍ୱାଲିଟି ଦୁହିଥିର୍ ବେଶୀ ଫରକ୍ ନାଇନ, 19-20ର ଫରକ୍ ଏ। ତ ଆଗକେ ଫେର୍ ବି ଆପଣଙ୍କର ଲାଗି ଭିଡ଼ିଓ ଆନମି, ଯେନ୍ ଦିନେ ଦୁହି ଫଲ୍ ରେଡ଼ି ହେବା, କେନ୍ ଫଲ୍ର କେନ୍ତା କ୍ୱାଲିଟି ଅଛେ। ଆଶା କରୁଛେଁ ଆଜିର ଭିଡ଼ିଓ ଆପଣଙ୍କୁ ନିଶ୍ଚିତ ଭାବରେ ଭଲ୍ ଲାଗିଥିବା। ତ ଭିଡ଼ିଓ କେନ୍ତା ଲାଗଲା କମେଣ୍ଟ ମାଧ୍ୟମରେ ନିଶ୍ଚିତ ଭାବରେ ମତେ ଜଣାଉନ୍। ଫେର୍ ଭେଟ୍ ହେମା ଆଉ ଗୁଟେ ନୂଆ ଭିଡ଼ିଓରେ, ସେତେବେଲ୍ ପର୍ଯ୍ୟନ୍ତ ମତେ ବିଦାୟ ଦଉନ୍। ଚାଷୀ ହସ୍ଲେ ଦେଶ୍ ହସ୍ବା।